ହାଏ ଫ୍ରେଣ୍ଡସ୍, ତ ଯେତେ ବି ଦେଖୁଛ, ଯେତେ ବି ଷ୍ଟୁଡେଣ୍ଟ ଦେଖୁଛ ଇ କ୍ଲାସ୍କେ, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ। ଆରୁ ଗୁଟେ କଥା ମୁଇଁ କହିଦେବାର୍ ଲାଗି ଚାହୁଁଛେ ପିଲାମାନେ, ଫାର୍ଷ୍ଟରେ କ୍ଲାସ୍ ଷ୍ଟାର୍ଟିଂରେ, ତ ଯେନ୍ ଯେନ୍ ପିଲାମାନଙ୍କର୍ ପାଖେ କୋଚିଂ କରିବାର୍ ଲାଗି ପଇସା ନାଇନ, ଇ କ୍ଲାସ୍ ସେମାନଙ୍କର୍ ଲାଗି ଅଛେ। ତ ତମେ ମୁଇଁ ଯେତେ ଜିନିଷ୍ ପଢ଼ୁଛେଁ, ଏତେ ଜିନିଷ୍ ତମେ ଯଦି ବି ଭଲସେ ପଢ଼ଲ, ପ୍ରାକ୍ଟିସ୍ କଲ, ଭଲସେ ପ୍ରାକ୍ଟିସ୍ କର ବଏଲେ, ତାପରେ ପ୍ରାକ୍ଟିସ୍ କର ଭଲ୍ କରି, ଆରୁ ତାପଛେ କେନ୍ ଏକ୍ଜାମ୍ ଗୁଟେ ଦେବାକେ ଯାଅ, ଯେନ୍ ଠାନେ ଗୁଟେ ଆପ୍ଲାଏ କର, ରେଲୱେ, SSC ଯେନ୍ଟା ବି ହଉ, ତ ସେ ଏକ୍ଜାମ୍କେ ତମେ ଆପ୍ଲାଏ କର ଆର୍ ଏକ୍ଜାମ୍ ଦେଇଯାଅ, ତ ତମେ ସେ ଏକ୍ଜାମ୍ ଦେଲା ପରେ ତମେ ଜାନବ ଯେ ମୁଇଁ ଯେତେ ଯେନ୍ ପଢ଼େଇଛେଁ କ୍ୱେଶ୍ଚିନ୍ ମାନେ, ଇଟା ମୁଇଁ ଠିକ୍ ପଢ଼େଇଛେଁ କି ଭୁଲ୍ ପଢ଼େଇଛେଁ, କ୍ୱେଶ୍ଚିନ୍ ଆଇଛେ କି ନାଇଁ, ଇ ଟାଇପ୍ର ଆସ୍ଲା କି ନାଇଁ, ତମେ ଜାନିପାରବ ପିଲାମାନେ। ତ ମୁଇଁ କହି ନି ପାରେ ଯେ, ମୁଇଁ ତମକୁ ନି କହିପାରେ ଯେ ମୁଇଁ ଯେନ୍ଟା ପଢ଼େଇଛେଁ ଏକ୍ଜାକ୍ଟଲି ଇଟା ଏକା ଆସ୍ବା ବୋଲିକରି ମୁଇଁ ନି କହିପାରେ ତମକେ। କାଁ ହେଲା ଯେ କ୍ୱେଶ୍ଚିନ୍ କାଣା କରବା, ଏ ଜାଗାନେ ମୁଇଁ ତମକେ A, B ଜାଗାନେ ପଢ଼ାମି, ସେନେ କାଣା ଦେବା, X ଦେବା, Y ଦେଇ ଦେଇଥିବା, କି ସେନେ ତ ଅଲଗା କାଁ କାଁ ନାଁ ଦୁଇଟା ବି ଦେଇଦେବା, ରାମ, ସୀତା, ଅଲଗା କାଁ କାଁ ନାଁ ବି ଦୁଇଟା ଦେଇଦେବା, X, Y। ମୁଇଁ ଯେନ୍ ଏବେ ଯେନ୍ SSC CGL 2020 ଦେନିଛେ, ସେନେ କାଣା ଥିଲା, X ଆର୍ Y ଦେଇଥିଲା ସେ ଜାଗାରେ। ତ ମୋର୍ କହେବାର୍ ହିସାବେ ଦୁଇ ଜାଗାନେ ଚାର୍ ଦେବା, ପାଞ୍ଚ ଜାଗାନେ ଛଅ ବି ଦେଇଦେବା, ବଦଲେ ବଦଲେ କରି ନମ୍ବର ପକାବା, A ଜାଗାନେ X ଦେବା, B ଜାଗାନେ Y ଦେବା, ଏନ୍ତା କେତେଟା ଜିନିଷ୍ ବଦଲେଇ ଦେବା, ଲାଙ୍ଗୁଏଜ୍ ବି ଟିକେ ବଦଲେଇ ଦେବା। ବଟ୍ ମୁଇଁ ଯେତେ ପଢ଼ାମି, ସିଲାବସ୍ କମ୍ପ୍ଲିଟ୍ କରମି, ସେନୁ ବାହାରିଆ ଜିନିଷ୍ ନି ଆସେ କ୍ୱେଶ୍ଚିନ୍ରେ। ଏତେ ତମେ ମୁଣ୍ଡ ଭିତରେ ଭଲ୍ କରି ତମେ ପଶେଇଥ, ଯେତେ ବି ପିଲା ପଢ଼ବ। ଆର୍ ଗୁଟେ ପିଲା ବି ଯଦି କ୍ଲାସ୍କେ ଭଲସେ ପଢ଼ଲା ବୋଲେ ମତେ ବହୁତ ଖୁସି ଲାଗ୍ବା। ମୁଇଁ ଯେତେ ଜିନିଷ୍ ପଢ଼ୁଛେଁ, ଏତେ ଜିନିଷ୍କେ ଯ ଆର୍ ଭଲସେ ପ୍ରାକ୍ଟିସ୍ କର, ନୋଟ୍ ବନ। ମୁଇଁ ତ ଇନର୍ PDF file ବି ମୁଇଁ ଦେଇ ଦଉଛେଁ ଟେଲିଗ୍ରାମ ଚ୍ୟାନେଲ୍ରେ, ମୁଇଁ ଯେତେ ଲେଖୁଛେଁ ଇନ। ଭଲସେ ପ୍ରାକ୍ଟିସ୍ କର, ଏକ୍ଜାମ୍ ଦେଇଯାଅ, ଏକ୍ଜାମ୍ ଦେଇ ସାରିଲା ପରେ ଜାନବ, ହେଲା? ଠିକ୍ ଅଛେ। ତ ଆଜି ଆମେ କାଣା ପଢ଼ମା ପିଲାମାନେ? Time and work. ଇଟା ହଉଛେ ଟାଇମ୍ ଆଣ୍ଡ ୱାର୍କର ମୁଇଁ କେତେଟା ବେସିକ୍ ଜିନିଷ୍ ମାନେ ମୁଇଁ କମ୍ପ୍ଲିଟ୍ କରି ଦଉଛେଁ, ଯେନ୍ ମାନେ କିଛି ନି ଜାନବାର୍। ହେଲା, ବେସିକ୍ ଜିନିଷ୍ କାଣା କାଣା? ଟାଇମ୍ ଆଣ୍ଡ ୱାର୍କକେ କରବାର୍ ଲାଗି ହେଲେ, ପଶବାର୍ ଲାଗି ହେଲେ, ସେ ଭିତରକେ ସମବାର୍ ଲାଗି ହେଲେ, ଫାର୍ଷ୍ଟ ତମକେ LCM ଜାନବାଟା ଜରୁରୀ। LCM ବୋଇଲେ କାଏଁଟା? LCM ବୋଇଲେ ହଉଛେ କାଏଁଟା? ଲସାଗୁ, ହେଲା। ଆମେ ଓଡ଼ିଆନେ କାଁ ବୋଲସୁଁ ସେଟାକେ? ଲସାଗୁ। ଇଟାର ଫୁଲ୍ ଫର୍ମ ହଉଛେ କାଣା? ଲଘିଷ୍ଠ ସାଧାରଣ ଗୁଣନୀୟକ, ଲସାଗୁ, ହେଲା। ତ ଆମେ ଇ ଲସାଗୁ କେନ୍ତା କରୁଥିନା, ଯେତେବେଲେ ଆମେ ପଢୁଥିନା ମେଟ୍ରିକ୍ କ୍ଲାସ୍ ମାନେ, ମେଟ୍ରିକ୍ କ୍ଲାସ୍ କାଁ, 7, 8 ମାନେ ଯେନ୍ ପଢୁଥିନା ଛୋଟ୍ ଛୋଟ୍ ବେଲେ, କେନ୍ତା ଶିଖୁଥିନା ଏଟାକେ? ମନେକର ଆମକେ କରବାର୍ ଥିଲା କେତେ? 8 ଆରୁ 12ର ଲସାଗୁ, ହେଲା। ଏଟାକେ ଆମେ ଏନ୍ତା କରୁଥିନା, 2 ଚଉ 8, 2 ଛଅ 12, 2 ଦୁଣେ 4, 2 ତିରି 6। ଏବେ ଇନର୍ LCM କେତେ ବୋଇଲେ ଲସାଗୁ କେତେ? 2 ଦୁଣେ 4, 2 ଦୁଣେ 4 ଦୁଣେ 8 ତିରି କେତେ? 24। ଇନର୍ LCM କେତେ ବୋଇଲେ? 24, ହେଲା। ଏବେ ଆର୍ ଗୁଟେ କରିଦଉଛେଁ ମୁଇଁ। 24 ଆର୍ 12 ଲସାଗୁ କେତେ ହେବା? 12 ଦୁନେ 24, 12 ଏକେ 12, 12 ଦୁନେ 24 ଏକେ 24। ଇନର୍ LCM କେତେ ହେଲା? 24, 24 ହେଲା। ହେଲେ ଗୁଟେ ଜିନିଷ୍ ପିଲେ ଯେ ଇଟା ତମର ସେ ଟାଇମ୍ ନେଇ ସେ, ତମର ସେ ମେଟ୍ରିକ୍ ନି ପଢ଼ବାର୍ ତମେ ଯେ, ସେନେ ବି ତମେ LCM ଏନ୍ତା କରବ ବୋଲିକରି। ତ ସେନେ ବହୁତ କମ୍ ଟାଇମ୍ ଥିବା, ସେଥିର୍ଲାଗି LCM କରବାର୍ ଗୁଟେ ନୂଆ ଟେକ୍ନିକ୍ ଟେ ମୁଇଁ ତମକୁ ଶିଖେଇ ଦଉଛେଁ। LCM କେନ୍ତା କରବ ଦେଖ। ଇଆଡ଼େ କ୍ୱେଶ୍ଚିନ୍ ଦେଇଛେ କେତେ? 20 ଆରୁ 30 ଦେଇଛେ, ହେଲା। ଇନର୍ LCM ନେଲେ କେତେ ହେବା? 10 ଦୁଣେ 20, 10 ତିରି 30, 10 ଦୁଣେ 20 ତିରି କେତେ? 60। ଇନର୍ LCM କେତେ ବାହାରିଲା ଏଟା? LCM ବୋଇଲେ ହଉଛେ ଲସାଗୁ। ଲସାଗୁ କେତେ ବାହାରିଲା? 60 ବାହାରିଲା। ହେଲେ ତମେ କାଣା କରବ? 20 ଆରୁ 30ର ଲସାଗୁ କେତେ ହେବା ବୋଲେ ତମେ ଏତେ ଜିନିଷ୍ ଯଦି ବାହାର ନି କରି କରି ବି କରିପାରବ। ଏନେ ସିନା 20 ଆର୍ 30 ଦେଇଥିଲା ଯେ ଜଲ୍ଦି ବାହାରିଲା, ସେନେ ଅଲଗା ବଡ଼ ବଡ଼ ଜିନିଷ୍ ସଂଖ୍ୟା ମାନେ ଦେଇଥିବା, ସେନେ କେନ୍ତାରେ ବାହାର କରବ ପିଲାମାନେ? ଗୁଟେ ଏନ୍ତା ସଂଖ୍ୟା କମନ୍ ନେବ ଯେନ୍ଟା କି 20 କେନ୍ତାରେ ବି ଥିବା, 30 କେନ୍ତାରେ ବି ଥିବା। କେନ୍ଟା ଅଛେ? 60 ଅଛେ। 30 ଦୁଣା 60, 20 ତିରି 60। ବୁଝିହେଲା? ଏବେ LCM ଆର୍ ବି ଶିଖେଇ ଦଉଛେଁ। ଏବେ ମନେକର LCM ଦେଇଛେ କେତେ? 2, 8 ଆରୁ 4। ଇ ତିନ୍ ଲୋକ LCM ବାହାର କର୍ମା, କେତେ ହେବା? 2 ଏକେ 2, 2 ଚଉ 8, 2 ଦୁଣେ 4। 2 ଦୁଣେ 4, 2 ଏକେ 2, 2 ଦୁଣେ 4 ଦୁଣେ 8। ଇନ LCM କେତେ ବାହାରିଲା? 8 ବାହାରିଲା। ହେଲେ ଆମେ ଇଟା କେନ୍ତା କର୍ମା? ଇ ଜିନିଷ୍କେ ନି ବାହାର କରି କରି ବି କରି ଦେଖୁଁ, ଇଟା ହେବା କି ନି ଯେ। 2, 8 ଆର୍ 4 ହେଲା। ଇ ତିନିଟା ସଂଖ୍ୟା, ଇ ତିନିଟା ଖେନ୍ଦା ଭିତରେ, 4 ଖେନ୍ଦା, 8 ଖେନ୍ଦା ଆର୍ 2 ଖେନ୍ଦା ଭିତରେ ଗୁଟେ ଏନ୍ତା କେନ୍ ସଂଖ୍ୟା ଅଛେ ଯେନ୍ଟା କି ତିନିଟା ଖେନ୍ଦା ନେ ଅଛେ? 8 ଅଛେ। 4 ଦୁଣେ 8, 8 ଏକେ 8, 2 ଚଉ 8, ବାହାରିଗଲା 8 LCM। ଏଛେନ୍ ତମର୍ ମନ ଭିତରେ ଗୁଟେ ଡାଉଟ୍ ହଉଥିବା ଯେ ଇ 8 ସୁନା 8 ଅଛେ ଗୁଟେ, ହେଲେ 16 ବି ତ ଅଛେ ତିନିଟା ଖେନ୍ଦା ନେ। 2, 4 ଆର୍ 8, 16 ଅଛେ କି ନି? 8 ଦୁଣେ 16, 4 ଚଉ 16, 2 ଅଷ୍ଟା 16। ବୋଇଲେ ତମେ ଭାବବ ଯେ ଏଇ 8 ବି LCM ହେବା ଆର୍ 16 ବି LCM ହେବା କେଁ ବୋଲଛ, ହେନ୍ତା ଭାବବ କି ନି? ତ ଆକ୍ଚୁଆଲି ପିଲାମାନେ, 8 LCM ହେଲେ ବି ରାଇଟ୍, ଆରୁ ସେ 16 LCM ନେବ ବୋଇଲେ ବି ରାଇଟ୍ ହେବା। ଆନ୍ସର୍ ସେ ଗୁଟେ ଏକା ବାହାରିବା, ହେନ୍ତା କିଛି ନାଇଁ ସେ 8 ନେଲେ ଏକା ଆନ୍ସର୍ ବାହାରିବା, ହେନ୍ତା କିଛି ନାଇଁ ସେ। 8 ନେଲେ ବି ତମର ଆନ୍ସର୍ ରାଇଟ୍, 16 ନେବ ବୋଇଲେ ବି ତମର ଆନ୍ସର୍ ରାଇଟ୍ ହେବା। 24 ନଉଛେଁ ମୁଇଁ, ହେଲା। 24 ଅଛେ କି ନି? ତିନିଟା ହେଇପାରବା କି ନି LCM? ହେଇପାରବା। 4 ଛଅ 24, 8 ତିରି 24, 12 ଦୁଣେ 24। ହେଲେ ଗୁଟେ ଜିନିଷ୍ ମନେ ରଖ ପିଲାମାନେ, 8 LCM ନେଲେ ବି ରାଇଟ୍, 16 LCM ନେଲେ ବି ରାଇଟ୍, 24 LCM ନେଲେ ବି ରାଇଟ୍। ହେଲେ ଗୁଟେ ଜିନିଷ୍ଟେ ପ୍ରୋବ୍ଲେମ୍ ହେବା, ଯେତେ ବଡ଼ ସଂଖ୍ୟା ହେବା, 8ରୁ ଟିକେ ବଡ଼ ସଂଖ୍ୟା କେତେ? 16, 16ନୁ ବଡ଼ 24। ଏବେ ତମେ ଯଦି 24 ନେଲ ବୋଇଲେ ତମକୁ ଯେନ୍ କାଲକୁଲେସନ୍ ତମେ ଯେନ୍ କରବ, ସେଟା ତମକେ ଲେଟ୍ ଲାଗ୍ବା। ଏକ୍ଜାମରେ ସେତେ ଟାଇମ୍ ହିଁ ନି ଥାଏ ଦେଖବାର୍ ଲାଗି। ତମେ ଯଦି 8 ନେଲ ବୋଇଲେ ତମକେ କମ୍ ଟାଇମ୍ ନେ ଜଲ୍ଦି ହେଇଯିବା, ଆର୍ ତମେ 24 ନେଲ ବୋଇଲେ ତମକୁ ଅଧିକା ଟାଇମ୍ ଲାଗ୍ବା। ବୁଝିହେଲା? ହେଲେ ବି ତମେ ଯଦି ଆର୍ କାଣା ଡାଉଟ୍ ଅଛେ ବୋଇଲେ କମେଣ୍ଟ ସେକ୍ସନରେ କମେଣ୍ଟ କରିଦେବ, ମୁଇଁ ନେକ୍ସଟ କରିଦେମି, ହେଲା। ତାପଛେ ଏବେ ମୁଇଁ ଆର୍ ଗୁଟେ ଜିନିଷ୍ କରିଦଉଛେଁ। ଏବେ ଟାଇମ୍ ବାହାର କରବାରଟା। ଇ ଜିନିଷ୍କେ ଟିକେ ମନ ଧ୍ୟାନ ଦେଇକରି ଶୁନ ପିଲେମାନେ। ଇ ଜିନିଷ୍ ନି କଲେ କିଛି କରି ନି ପାର। ଇଟା ହଉଛେ ମେନ୍, ଟାଇମ୍ ଆଣ୍ଡ ୱାର୍କର ଇଟା ହଉଛେ ମେନ୍ ଜିନିଷ୍ଟେ। ଏବେ ବୋଲଛେ, ଗୁଟେ ଲୋକ୍ କାଣା କଲା? ଗୁଟେ ଦିନେ ପାଞ୍ଚ କାମ କଲା, ହେଲା। ଗୁଟେ ଦିନେ ପାଞ୍ଚ କାମ କଲା, 5 ଦିନେ କେତେ କାମ କରବା? 5 ପଞ୍ଚା କେତେ? 25। 25 କାମ କଲା। ଏବେ ଗୁଟେ ଦିନେ କେତେ ହେଲା? 40 ହେଲା ବୋଇଲେ 50 ଦିନେ କେତେ ହେବା? ଗୁଟେ ଦିନେ 40 କାମ ହଉଛେ, ହେଲା। ବୋଇଲେ 50 ଦିନେ କେତେ କାମ ହେବା? 50 ଇଣ୍ଟୁ କେତେ? 40। 0 0, କେତେ ହେଲା? 2000 କାମ ହେବା। ଏବେ ବୁଝିପାରୁଛ ତ ଏଇଟା କାଣା ହେଲା ଯେ? ତ ମୁଇଁ ତମକୁ ଏଇ ଜିନିଷ୍ ବତାବାର ତାର ମାନେ କାଣା ହଉଛେ ପିଲାମାନେ, ଗୁଟେ ଜିନିଷ୍ ଦେଇଥିବା, ହେଲା, ଆର୍ ସେନୁ ଯଦି ଅଧିକା ଜିନିଷ୍ ଯଦି ପଚରେଇଛେ, ଅଧିକା ଜିନିଷ୍ ପଚରେଇଛେ ବୋଇଲେ କାଣା ହେବା? ଗୁଣନ ହେବା ସେଟା। ଗୁଟେ ଜିନିଷ୍ ଦେଇଛେ, ଏଇନୁ ଅଧିକା ଜିନିଷ୍ ପଚରେଇଛେ କି ନି? 1ରୁ 5 ଅଧିକା ଜିନିଷ୍ ପଚରେଇଛେ। ଗୁଟେ ଜିନିଷ୍ ଦେଇଥିବା, ଯଦି ଅଧିକା ଜିନିଷ୍ ପଚରେଇଛେ ବୋଇଲେ କାଣା ହେବା? ଗୁଣନ ହେବା। ଗୁଟେ ଜିନିଷ୍ ଦେଇଛେ, ସେ ଗୁଟେନୁ ଅଧିକା ଜିନିଷ୍ ପଚରେଇଛେ, 50, କାଣା ହେବା? ଗୁଣନ ହେବା। ଏବେ ଆର୍ ଗୁଟେ ଜିନିଷ୍ ଦେଖ। ଆର୍ ଗୁଟେ ଜିନିଷ୍ ଦେଖ ତମେ। ଇନା କାଣା ହଉଛେ, ଏବେ ମୁଇଁ ଇନା ତମକୁ କ୍ୱେଶ୍ଚିନ୍ ପଚାରୁଛେ। 5 ଦିନେ କେତେ କାମ ହଉଛେ? 20 କାମ ହଉଛେ, ହେଲା। 5 ଦିନେ କେତେ କାମ ହଉଛେ? 20 କାମ ହଉଛେ। ଗୁଟେ ଦିନେ କେତେ କାମ ହେବା? ଗୁଟେ ଦିନେ କେତେ କାମ ହେବା? 20 ବାଇ କେତେ? 5। 5 ଚଉକ 20, ଚାର୍ କାମ ହେବା। ଏବେ ପଚରିଛେ ତମକେ, ମନେକର 10 ଦିନେ କେତେ କାମ ହଉଛେ? 80 କାମ ହଉଛେ। ଗୁଟେ ଦିନେ କେତେ କାମ ହେବା? 80 ବାଇ କେତେ? 10। ଶୂନ ଶୂନ କଟିଗଲା, କେତେ ହେଲା? 8 ହେଲା। ହେଲା କି ନାଇଁ? ତ ମୋର୍ କହେବାର୍ ମତଲବ୍, ଅଧିକା ଜିନିଷ୍ ଦେଇଥିବା, ଆର୍ ଯଦି ବି ତମକେ ଗୁଟେ ଜିନିଷ୍ ତମେ ଯଦି ବାହାର କରବ, ଅଧିକା ଜିନିଷ୍ ଦେଇଥିବା, ସେନୁ ତମେ ଯଦି ଗୁଟେ ଜିନିଷ୍ ଯଦି ବାହାର କରବ ବୋଇଲେ କାଣା ହେବା? ହରଣ ହେଇଯିବା। କାଣା ହେବା? ହରଣ। ଆର୍ ତମେ ଯଦି ଗୁଟେ ଜିନିଷ୍ ଦେଇଥିବା, ସେନୁ ତମେ ଯଦି ଅଧିକା ଜିନିଷ୍ ଯଦି ବାହାର କରବ ବୋଇଲେ କାଣା ହେବା? ଗୁଣନ ହେଇଯିବା। କାଣା ହେବା ଏଇଟା? ଗୁଣନ। ଅଧିକା ଜିନିଷ୍‌ରୁ ଗୁଟେ ଜିନିଷ୍ ଯଦି ଗୁଟେ ଦିନଟା ତମେ ଯଦି ବାହାର କରବ ବୋଇଲେ ହରଣ କରବ। ଆର୍ ଯଦି ବି ଗୁଟେ ଦିନନୁ ଯଦି ବି ଅଧିକା ଜିନିଷ୍ ଯଦି ଅଧିକା ଦିନଟା ଯଦି ବାହାର କରୁଛ ବୋଇଲେ କାଣା କରବ? ଗୁଣନ କରବ। ଆର୍ ଅଧିକା ଦିନ ଦେଇଥିବାର ଗୁଟେ ଦିନ ତମେ ଯଦି ବାହାର କରୁଛ ବୋଇଲେ ହରଣ କରବ। ବୁଝିହେଲା? ଆର୍ କାଣା ଡାଉଟ୍ ଅଛି? ଯଦି ବି କାଣା ଡାଉଟ୍ ଅଛି ବୋଇଲେ କମେଣ୍ଟ ସେକ୍ସନ୍ କମେଣ୍ଟ କରିଦେବ, ମୁଇଁ ନେକ୍ସଟ କ୍ଲାସ୍ କରିଦେମି, ହେଲା। ତ ଟାଇମ୍ ଆଣ୍ଡ ୱାର୍କ କରବାର୍ ଲାଗି ହେଲେ ଇ ଜିନିଷ୍ ବୁଝବାଟା ବହୁତ ଜରୁରୀ ଏ। ଆର୍ ପାରେ କରିଦଉଛେ ମୁଇଁ, ଦେଖ, ଆର୍ ପାରେ ମୁଇଁ କହିଦଉଛେ। ଇନା କାଣା ବୋଲଛେ? ଗୁଟେ ଦିନ ଦେଇଛେ, ଆର୍ ଇନା କେତେ ଗୁଟେ ଦେଇଛେ, ଏତେ କାମ ହଉଛେ ଗୁଟେ ଦିନେ, ଏତ୍କି ଦିନେ, ଗୁଟେ ଦିନେ ଏତେ କାମ ହଉଛେ। ଯଦି 30 ଦିନେ କେତେ କାମ ହଉଛେ ବେଲେ କାଣା କରବ? ଗୁଣନ କରିଦେବ, 20 ଗୁଣନ 30, 600। ଆର୍ ତମକୁ ଯଦି ଅଧିକା ଦିନ ଯଦି ଦେଇଛେ, 30 ଦେଇଛେ, 30 ଦିନେ କେତେ କାମ ହଉଛେ? 20 କାମ ହଉଛେ। ଗୁଟେ ଦିନେ କେତେ କାମ ହେବା ବେଲେ କାଣା କରବ? 20 ବାଇ 30। ବୁଝିହେଲା? ଏତ୍କି କାମ ହଉଛେ, 2/3 କାମ ହଉଛେ। ବୁଝିପାରଲ? ଗୁଟେ ଦିନ ଦେଇଛେ, ଆର୍ ସେନୁ ଯଦି ଅଧିକା ଦିନ ଯଦି ପଚାରୁଛେ ବୋଲେ ଗୁଣନ କରବ। ଅଧିକା ଦିନ ଦେଇଛେ, ଆର୍ ସେନୁ ଗୁଟେ ଦିନ ତମେ ଯଦି ବାହାର କରବ ବୋଲେ କାଣା କରବ? ହରଣ କରବ। ବୁଝିହେଲା? ଠିକ୍ ଅଛେ। ଆର୍ ଗୁଟେ ଜିନିଷ୍ ପିଲେମାନେ, ମେନ୍ ଜିନିଷ୍ ଟାଇମ୍ ବାହାର କରବାରଟା। ତମକୁ କ୍ୱେଶ୍ଚିନ୍ କାଣା ଦେବା? କ୍ୱେଶ୍ଚିନ୍ ତମକେ କାଣା ଦେବା? କ୍ୱେଶ୍ଚିନ୍ ତମକେ କାଣା ଦେବା? ଦେଖ, ଏବେ ମନେକର ଇନେ କେତେ ଅଛେ? ନାଇଁ, ନାଇଁ, ଲିଭେଇ ଦଉଛେ ମୁଇଁ ଏଟାକୁ। ଦେଖ, ଏବେ ମନେକର କେତେ ଅଛେ? 2/3 ଡେଜ୍। କ୍ୱେଶ୍ଚିନ୍ ଆନ୍ସର୍ ତମକେ ଇ ହିସାବେ ବି ଦେଇଥିବା। ଇ ସଂଖ୍ୟାନୁ ତମେ କେନ୍ତା ସଂଖ୍ୟା ବନାବ? ଭଗ୍ନ ସଂଖ୍ୟା ବନାବ ପିଲାମାନେ। ଏଟା କେନ୍ତା ବନାସନ୍? ଇ ଦୁଇଟା ଗୁଣନ କରିଦେବ, 2 3 6, ଆର୍ ତାର ସାଙ୍ଗେ ଯୋଗ କରିଦେବ, 2 ଗୁଣନ 3 ପ୍ଲସ୍ 2 ବାଇ ତଲେ କେତେ ଅଛି? 3। 2 3 6କେ 7 8, କେତେ ବଏଲା ଏଇଟା? 8/3। 2 3 6କେ 7 8, 8/3 ବଏଲା, ହେଲା। ଇ ଜିନିଷ୍ ନୁ ଏନ୍ତା ଜିନିଷ୍ ତମେ ବାହାର କରବାର ଅଛି ପିଲାମାନେ। ଆରୁ 8/3 ନୁ ତମେ ଏନ୍ତା ଜିନିଷ୍, ମନେକର ତମର ଆନ୍ସର୍ ବାହାରିଲା କେତେ? 8/3 ବାହାରିଲା। ହେଲେ ସେ ଚାରିଟା ଯେନ୍ ଅପସନ୍ ଦେଇଥିବା ଏକ୍ଜାମରେ, ସେ ଚାରିଟା ଅପସନ୍‌ରେ କେନ୍ତା ଥିବା? 2, 2/3 ଡେଜ୍, 4, 2/3 ଡେଜ୍। ତ ଏନ୍ତା ହିସାବେ ଚାରିଟା ଅପସନ୍ ଦେଇଥିବା, ତ ତମେ ସେନେ କନଫ୍ୟୁଜ୍ ନି ହବ। ଇ ଏନ୍ତା ସଂଖ୍ୟାନୁ ଫେନ୍ ଏନ୍ତା ସଂଖ୍ୟା କେନ୍ତା ବାହାର କରସନ୍, ଏବେ ଦେଖ। 8 ହରଣ 3, 8/3 ବୋଲେ 8 ହରଣ 3 ତ, ଠିକ୍ ଅଛି। 3 ଦୁଣା କେତେ? 6। 8ରୁ 6 ଗଲେ କେତେ? 2। ଏବେ ଯେନ୍ 2 ଅଗଲିଲା, ସେ 2କେ ଲେଖିଦେବ ଇନା ଆଘେ। ଇ 2କେ ଲେଖ ଉପରେ, 3କେ 3। ଏବେ ଏନ୍ତା ସଂଖ୍ୟା ଆର୍ ଦୁଇ ତିନିଟା କରି ଦଉଛେଁ ମୁଇଁ। 4 4/5 ଅଛେ, ହେଲା। ଇ ସଂଖ୍ୟା ନୁ ତ ଆମେ ଯଦି ଭଗ୍ନ ସଂଖ୍ୟା ବାହାର କଲେ କେନ୍ତା ହେବା? 5 ଚଉ 20, 4 24, ହେଲା କି ନାଇଁ? 5 ଚଉ 20 ପ୍ଲସ୍ 4 କେତେ? ବାଇ 5। 24/5 ହେଲା ଏନର୍ଟା ଆନ୍ସର, ହେଲା। ଆମେ ଏବେ ଏଇ 24/5ରୁ କେନ୍ତା ଫେନ୍ ଏଇଟା ବାହାର କରି ପାରମା? 5 ଚଉ 20, 5 ଚଉ 20 ହେଲା କି ନାଇଁ? ରହ, କରି ଦଉଛେଁ ମୁଇଁ। 5 ଚଉ 20, କେତେ ଅଗଲିଲେ? 4କେ 4 ଅଛେ, 5ରେ 4 ଯିବା କେ ନାଇଁ ଯାଏ ନା। ତ ଏବେ ତମେ କାଣା ହେବା, ଇ 4କେ ଆଘେ ଲେଖିଦିଅ, ଯେତେ ଅଗଲିବା, ଯେତେ ଅଗଲିବା ସେଟାକେ ଆଘ ଲେଖିଦେବ, ଯେତେ ଅଗଲିଥିବା, ଯେତେ ଅଗଲି ପାବ ସେଟାକେ ଆଘ ଲେଖିଦିଅ। ଇଟାକେ ଯେତେ ଭାଗଫଲ ବଳିଲା ଉପରେ ଲେଖ, ଆର୍ ଯାହାର ସାଙ୍ଗେ ତମେ ହରଣ କରିଥିଲ ସେଟାକେ ତଲେ ଲେଖିଦେବ। ବୁଝିହେଲା? ନାହେଲେ ଆର୍ ଗୁଟେ ଡାଇରେକ୍ଟ ମୁଇଁ କହିଦଉଛେଁ, ଦେଖ ଡାଇରେକ୍ଟ। 24/5 କେତେ ହେଲା? 5 ଚଉ କେତେ? 20, 4 ଅଗଲିଲା। ଯେତେ ଅଗଲିବା ଉପରେ ଲେଖ, ଯେତେ ହରଣ କରିଥିଲ ସେତେ ଲେଖିଦିଅ, ହେଲା। ଏତେ ଜିନିଷ୍ ବୁଝି ହେଲା? ଠିକ୍ ଅଛେ, ମୁଇଁ ଗୁଟେ ସିମ୍ପଲ୍ କ୍ୱେଶ୍ଚିନ୍ଟେ ମୁଇଁ କରିଦଉଛେଁ ଟାଇମ୍ ଆଣ୍ଡ ୱାର୍କରଟା। ଦେଖ, ଏଟା ହଉଛେ ଟାଇମ୍ ଆଣ୍ଡ ୱାର୍କ ପିଲେମାନେ, ଟାଇମ୍ ଆଣ୍ଡ ୱାର୍କର ଗୁଟେ କ୍ୱେଶ୍ଚିନ୍ଟେ। ତ ଫାର୍ଷ୍ଟ ତମେ ଯଦି କରୁଛ ବୋଇଲେ, ଫାର୍ଷ୍ଟ ଆମେ ଯେତେବେଲେ କ୍ୱେଶ୍ଚିନ୍ କର୍ମା, ତ ଫାର୍ଷ୍ଟ ଆମକେ ବୁଝବାଟା ଜରୁରୀ। ନିଜର ଭାଷାନେ ଫାର୍ଷ୍ଟ ବୁଝବାକେ ପଡ଼ବା ସେ କ୍ୱେଶ୍ଚିନ୍ କାଁ ବୋଲସି ଯେ। ସେଟା ମ୍ୟାଥ୍ ହଉ କି ଯାହା ବି ହଉ, ସେଟା ଇଂଲିଶ ହଉ କି ଯାହା ବି, ରିଜନିଂ ହଉ, ଯାହା ବି ହଉ, ଜିକେ ବି ହଉ, ଫାର୍ଷ୍ଟ ନିଜର ଭାଷାନେ ବୁଝ ଯେ ସେ କ୍ୱେଶ୍ଚିନ୍ କାଁ ବୋଲସି ସେଟା। ତ ଇ କ୍ୱେଶ୍ଚିନ୍କେ ଆମେ ଟ୍ରାନ୍ସଲେସନ୍ କର୍ମା ନିଜର ଭାଷାନେ, ତା ପଛେ ଆଗକେ ବଢ଼ମା, କାଣା କହେବା ଯେ, ହେଲା। ଚଲୋ। A and B can complete a work in 30 days and 20 days respectively. In how many days they together complete the work? ହେଲା। ତ ଇ ଜିନିଷ୍ ଆମେ କାଣା ବୁଝନା? A and B, A ଆରୁ B can complete a work. Can ବୋଇଲେ ପାରିବା, କମ୍ପ୍ଲିଟ୍ ବୋଇଲେ ସରାବାଟା, ଏ ବୋଇଲେ ଗୋଟିଏ, ୱାର୍କ ବୋଇଲେ କାମ, in 30 days and 20 days respectively. ବୋଇଲେ ଆମର୍ କହେବାର୍, ଆମର୍ ଭାଷାନେ ବୁଝମା ବୋଇଲେ କାଣା ହଉଛେ? ଏ ବୋଲିକରି ଗୁଟେ ଲୋକଟେ ଅଛେ ଆର୍ ବି ବୋଲିକରି ଗୁଟେ ଲୋକଟେ ଅଛେ। ଇ ଦୁଇଟା କାଣା କରଛନ୍? ଏ ଗୁଟେ କାମକେ 30 ଦିନେ କଲା, ବି ସେ କାମକେ କାଁ କଲା? 20 ଦିନେ କରିପାରିଲା ବୋଲଛେ। ହାଉ ମେନି ବୋଇଲେ କେତୋଟି, ଡେ ବୋଇଲେ ଦିନ, ଦେ ବୋଇଲେ ସେମାନେ, ଟୁଗେଦର ବୋଇଲେ ମିଶିକରି, କମ୍ପ୍ଲିଟ୍ ବୋଇଲେ ସରାବାରଟା, ୱାର୍କ ବୋଇଲେ କାମ। କେତେ ଦିନେ ସେ ଦୁଇ ଲୋକ୍ ମିଶିକରି କାମକେ ସରେଇ ପାରଲେ ବୋଲଛେ। ହେଲା। ଆର୍ ପାରେ ମୁଇଁ କ୍ୱେଶ୍ଚିନ୍ ରିପିଟ୍ କରି ଦଉଛେଁ। ଏ ବୋଲିକରି ଗୁଟେ ଲୋକଟେ ଅଛେ, ବି ବୋଲିକରି ଗୁଟେ ଲୋକଟେ ଅଛେ, ସେମାନେ କାଁ କରୁଛନ୍? ଏ ଗୁଟେ କାମକେ 30 ଦିନେ କରିପାରଲେ, ବି ସେ କାମକେ 20 ଦିନେ କରିପାରଛେ। ତ କେତେ ଦିନେ ସେ ଦୁଇ ଲୋକ୍ ମିଶିକରି ସେ କାମକେ କରିପାରବେ ବୋଲଛେ। ଏବେ ତମେ ଇନେ ଯେନ୍ ଯେନ୍ ଷ୍ଟୁଡେଣ୍ଟ ମାନେ ଭାବୁଛ, ଇ ଦୁଇ ଲୋକ୍ ମିଶିକରି ଯଦି 30 ଯୋଗ 20 50 ହେବା ବୋଲଛ, 30 ଯୋଗ 20 ସମାନ 50 ହେବା ବୋଲଛ, ଇଟା ଭୁଲ ପିଲେମାନେ। କାଏଁ ଯେ ଭୁଲ ହେଲା? ଦେଖ, ଏବେ ଏ ଗୁଟେ କାମକେ କରବାକେ 30 ଦିନ ଲାଗୁଛେ, ଆର୍ ବି ଗୁଟେ କାମ କରବାକେ, ସେ କାମ କରବାକେ କେତେ ଦିନ ଲାଗୁଛେ? 20 ଦିନ ଲାଗୁଛେ। ଇ ଦୁଇ ଲୋକ୍ ମିଶଲେ ବଏଲେ ଅଧିକା ଟାଇମ୍ ଲାଗ୍ବା କି କମ୍ ଟାଇମ୍ ଲାଗ୍ବା? 30 2 50, 50 ହେଲା କି ନାଇଁ? ଏବେ ଏ ଗୁଟେ କାମ କରବାକେ 30 ଦିନ ଲାଗୁଛେ ବଏଲେ ବି ସାଙ୍ଗେ ମିଶଲେ ତ କମ୍ ଦିନ ଲାଗ୍ବା ନା ସେଟାକେ? ଏବେ ତମେ ଗୁଟେ କାମକେ 15 ଦିନେ କରିପାରୁଛ, ଆର୍ ଗୁଟେ କର୍ ସାଙ୍ଗେ କଲ ବଏଲେ 15 ଦିନ କମ୍ ଦିନ ଲାଗ୍ବା, ଜଲ୍ଦି କରିପାରବ କି ନାଇଁ? ଏଟା ତ ଅଧିକା ହେଇଗଲା ନା 50। କେନ୍ତା ଆନ୍ସର୍ ହେବା ଏଟା? ଠିକ୍ ଅଛେ, ଚାଲ କ୍ୱେଶ୍ଚିନ୍ କର୍ମା। ତ ଏଇ କ୍ୱେଶ୍ଚିନ୍ କରବାର ଆଗରୁ ଫାର୍ଷ୍ଟ ବୁଝନା ଇନା କାଁ ବୋଲଛେ ଇ କ୍ୱେଶ୍ଚିନ୍। ବୁଝିପାରନା? ଠିକ୍ ଅଛେ, ତ ଇ କ୍ୱେଶ୍ଚିନ୍‌କେ ଯେତେ ବି ତମେ ଟାଇମ୍ ଆଣ୍ଡ ୱାର୍କର କ୍ୱେଶ୍ଚିନ୍ ମାନେ କରବ, ଯେତେ ବି ଏକ୍ଜାମ୍ ଦେଇଯିବ କି ଯେତେ ବି ପ୍ରାକ୍ଟିସ୍ କରବ, ଫାର୍ଷ୍ଟ ତମେ କାଁ କରବ ପିଲାମାନେ? ଲେଖବ। ଫାର୍ଷ୍ଟ ଲେଖବାଟା ଶିଖବ। କେନ୍ତା ଲେଖବ? ଇନେ କାଁ କାଁଟା ଦେଇଛେ ଦେଖ, A ଦେଇଛେ, A and B ଦେଇଛେ, A R B ଦୁଇଟା ଦେଇଛେ। ସେଥିର୍ଲାଗି A ଗୁଟେ ଲେଖ, ଗାରଟେ ଦିଅ, B ଗୁଟେ ଲେଖ, ତାର୍ ତଲେ ଗାର ଗୁଟେ ଦିଅ, ହେଲା। A and B can complete a work in 30 day and 20 days respectively. A ଗୁଟେ କାମକେ କେତେ ଦିନେ କରୁଛେ? 30 ଦିନେ। A ତଲେ କେତେ ଲେଖ? 30 ଦିନ। ଆର୍ B 20 ଦିନ, ହେଲା। ଲେଖିଦେଲ ଫାର୍ଷ୍ଟ ଏନ୍ତା କରି। ତାପଛେ ଏବେ କାଣା କରାହେବା? ଯେନ୍ତା କି ମୁଇଁ ଇତାର ଆଗରୁ ଏବେ ଜଷ୍ଟ କହିଥିନି, LCM ନେବାରଟା। LCM ବୋଇଲେ କାଁଟା? LCM ବୋଇଲେ ଲସାଗୁ। କାର କାରଟା ଲସାଗୁ ନେମା? 30 ଆର୍ 20ର, ହେଲା। ନେଇଯିମା। 30 ଆର୍ 20ର ଲସାଗୁ ନେଲେ କେତେ ହେବା ଏଇନା? 60 ବାହାରିଲା କି ନି LCM? ଇ ଯେନ୍ 60 ବାହାରିଲା, ଇ 60 କାଁଟା ଏଇଟା? ଇଟା ହଉଛେ ଟୋଟାଲ ୱାର୍କ। ଇଟା ହଉଛେ କାଣା? Total work. Total work ବୋଇଲେ କାଣା? ଟୋଟାଲ ୱାର୍କ ବୋଇଲେ ହଉଛେ ପୁରା କାମ। ବୋଇଲେ ଆମେ ବୁଝମା ବୋଇଲେ ଆମେ ଯେନ୍ତା ମାନସୁଁ, ମନେକର ଏନ୍ତା ହେଲା, ମନେକର X ଦିନ ନେସୁଁ, ତ ମନେକର ଯେନ୍ତା କି ଇଟାକେ ଆମେ ମାନମା ଯେ ପୁରା କାମ ମନେକର ଇ ଦୁଇ ଲୋକ୍ ମିଶିକରି 60 କାମ କରିଛନ୍। ବୁଝିହେଲା? ଏବେ ଇ 60 ଯେନ୍ ହେଲା, ଇଟା ହଉଛେ ଟୋଟାଲ କାମ। ବୋଇଲେ ମନେକର ସେ ଦୁଇ ଲୋକ୍ ମିଶିକରି ଟୋଟାଲ ଏତ୍କି କାମ କରିଛନ୍, 30 ଦିନ 20 ଦିନ ମିଶିକରି କେତେ କାମ କରିଛନ୍? 60 କାମ ମନେକର କରିଛନ୍। ବୁଝିହେଲା ଏବେ ଟୋଟାଲ ୱାର୍କ? ଠିକ୍ ଅଛେ। ତାପରେ ସେ କାଣା କର୍ମା ଏବେ? A ର ଗୁଟେ ଦିନେ କେତେ କାମ କରିଥିଲା A ବାହାର କର୍ମା, B ଗୁଟେ ଦିନେ କେତେ କାମ କରିଥିଲା ବାହାର କର୍ମା। ଇ ଜିନିଷ୍ ମୁଇଁ ଆଗରୁ କହିଥିନି, ଚାଲ ମୁଇଁ କରିଦଉଛେ। ଏବେ A କେତେ କାମ କରିଛେ? 30 ଦିନେ କେତେ କାମ କରିଛେ? 60 କାମ କରୁଛେ। ଗୁଟେ ଦିନେ କେତେ କାମ କରବା? ଅଧିକା ଜିନିଷ୍ ଦେଇଥିବା ଆର୍ ଯଦି ଗୁଟେ ଜିନିଷ୍ ବାହାର କରବ ବୋଇଲେ କାଣା କରବ? ହରଣ କରବ। 60 ବାଇ କେତେ? 30। ଶୂନକେ ଶୂନ କଟଲା, 3 ଦୁନେ 6। A ଗୁଟେ ଦିନେ କେତେ କାମ କଲା? 2 କାମ କଲା। ଏବେ B ରଟା ଆମେ ବାହାର କର୍ମା। B କେତେ କରୁଛେ? 20 ଦିନେ କେତେ କାମ କରି ପାରଛେ? 60 କାମ କରୁଛେ। ଏବେ ଗୁଟେ ଦିନେ କେତେ କାମ କରବା? 60 ବାଇ 20 କେତେ ହେଲା? ଶୂନ ଶୂନ କଟିଗଲା, 2 ତିରି 6, 3 କାମ। ବୁଝିଲା ନା? 3 କାମ କଲା। ଦେଖ, ଏବେ ଭଲସେ ଟିକେ ଦେଖ ପିଲାମାନେ। ଏବେ A କାଁ କରିଛେ? ଗୁଟେ ଦିନେ କେତେ କାମ କରିଛେ? ଗୁଟେ ଦିନେ କେତେ କାମ କରିଛେ A? 2 କାମ କରିଛେ। ଆରୁ B ଗୁଟେ ଦିନେ କେତେ କାମ କରିଛେ? 3 କାମ କରୁଛେ। ବୁଝିହେଲା? ଏବେ A plus B ଇ ଦୁଇଟା ମିଶିକରି ଗୁଟେ ଦିନେ କେତେ କାମ କରବେ? A ଗୁଟେ ଦିନେ 2 କାମ କଲା, B ଗୁଟେ ଦିନେ 3 କାମ କଲା। ଏବେ ଇ ଦୁଇ ଲୋକ୍ ମିଶିକରି ଗୁଟେ ଦିନେ କେତେ କାମ କରବେ? 3 2 5। ଦୁଇ ଲୋକର କାମକେ ମିଶେଇ ଦେମା, 3 2 5 କାମ କରି ପାରଲେ। ହେଲା କି ନି? ଏବେ ଟୋଟାଲ କାମ କେତେ? 60। 60କେ ଏବେ ଦୁଇ ଲୋକ୍ ମିଶିକରି କେତେ ଦିନେ କରବେ? ଟୋଟାଲ ୱାର୍କ ମାନେ କେତେ? 60 ବାଇ 5। 5 ଏକେ 5, 6ରୁ 5 ଗଲେ 1, 5 ଦୁନେ 10, 12 ଡେ। 12 ଡେଜ୍ କାଣା ହେଲା? ଆନ୍ସର ବାହାରି ଗଲା। ଏବେ ତମେ ଯଦି କାଣା ନି ବୁଝି ପାରଲ ଆର୍ ଯଦି ବି କାଣା ଡାଉଟ୍ ଅଛି ବୋଇଲେ କମେଣ୍ଟ କରିପାରବ ତମେ ମାନେ। ଯଦି ବି ହେଲେ ବି ଯଦି ନି ବୁଝି ପାରଲ କାଣା ବୋଇଲେ ଆର୍ ପାରେ ଭିଡ଼ିଓ ଦେଖିଦିଅ ପିଲାମାନେ, ହେଲେ ବି ଯଦି ନି ବୁଝିଲ ବୋଇଲେ କମେଣ୍ଟ କରିଦେବ ମତେ, ହେଲା। ତ ଏବେ ମୁଇଁ ସର୍ଟକଟ୍ ନେ ଫେନ୍ ବତେଇ ଦଉଛେଁ, ଟିକେ ଦେଖ। କ୍ୱେଶ୍ଚିନ୍ ଦେଇଛେ, A କେ 30 କାମ କରସି, B 20 କାମ କରି ପାରସି ବୋଲିକରି ଆମେ ଲେଖିଦେନା, A ଲେଖନା, B ଲେଖନା। A ତଲେ ଯେତେ କାମ କରସି ସେତେ ଦିନ ଲେଖନା, 30 ଦିନ, B ତଲେ 20 ଦିନ। ଦୁଇ ଲୋକ୍ ମିଶିକରି ଦୁଇ ଲୋକର LCM ନେନା, ଲସାଗୁ କେତେ ବେଲା? 60। 60 କାଁଟା? 60 ହଉଛେ ଟୋଟାଲ କାମ, ପୁରା କାମ। ମନେକର ସେ ଦୁଇ ଲୋକ୍ ପୁରା କାମ ଏତ୍କି କରିଛନ୍, ହେଲା। ତାପଛେ କାଣା କନା, ଇ ଦୁଇ ଲୋକର ଗୁଟେ ଦିନର କାମ ବାହାର କନା ଆମେ। ଏ 30 ଦିନେ କେତେ କାମ କରିଛେ? 60 କାମ କରିଛେ। ଗୁଟେ ଦିନେ କେତେ କାମ କଲା? ଦୁଇ କାମ କଲା। B 20 ଦିନେ 60 କାମ କରିଛେ, ଗୁଟେ ଦିନେ କେତେ କାମ କଲା? ତିନ୍ କାମ କଲା। ଏବେ ଇ ଦୁଇ ଲୋକ୍ ମିଶିକରି, A plus B ମିଶିକରି କେତେ କାମ କଲେ? A ଗୁଟେ ଦିନେ ଦୁଇ କାମ, B ଗୁଟେ ଦିନେ ତିନ୍ କାମ। ଇ ଦୁଇ ଲୋକ୍ ମିଶିକରି ଗୁଟେ ଦିନେ ପାଞ୍ଚ କାମ, 3 2 5 କାମ। ଟୋଟାଲ କାମ କେତେ? 60। ଟୋଟାଲ କାମକେ ଇ ଦୁଇ ଲୋକ୍ ମିଶିକରି କେତେ ଦିନେ କରବେ? ଟୋଟାଲ କାମ 60 ବାଇ 5, 5 ଏକେ 5, 5 ଦୁନେ 10, 12 ପଞ୍ଚା 60। ଆନ୍ସର କେତେ ବାହାରିଲା? 12। ଇନର ଆନ୍ସର ବାହାରିଲା 12। ବୁଝିହେଲା ଏବେ? ଠିକ୍ ଅଛେ, ନେକ୍ସଟ କ୍ୱେଶ୍ଚନ ମୁଇଁ କରିଦଉଛେ। ଦେଖ ପିଲାମାନେ, ସମାନ କ୍ୱେଶ୍ଚିନ୍, ଟିକେ ଖାଲି ଇନେ C ଗୁଟେ ଖାଲି ଏକ୍ସଟ୍ରା ଆଡ୍ କରିଦେଇଛେ, ନହେଲେ କ୍ୱେଶ୍ଚିନ୍ ସମାନ ଅଛେ, ହେଲା। ଦେଖ, କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ, ତାପଛେ ଆଗକେ ବଢ଼ମା। A, B and C can complete a work in 12 days, 15 days and 20 days respectively. In how much time they together complete the whole work ବୋଲଛେ। A, B ଆରୁ C କରି ଗୁଟେ କାମକେ ସରାବାର୍ ଲାଗି କେତେ କେତେ ଦିନ ଲାଗୁଛେ? 12 ଦିନ ଲାଗୁଛେ, 15 ଦିନ ଲାଗୁଛେ ଆର୍ 20 ଦିନ ଲାଗୁଛେ। ତ କେତେ ଟାଇମରେ ସେମାନେ ସବୁ ମିଶିକରି, ତାକର୍ ତାକର୍ ମିଶିକରି ସେ ପୁରା କାମକେ ସରେଇ ପାରବେ ବୋଲଛେ। ବୁଝିହେଲା ଏବେ? ଯଦି ଆମେ ନିଜର ଭାଷାନେ ବୁଝମା ବୋଲେ, A ଗୁଟେ କାମକେ 12 ଦିନେ କଲା, B ଗୁଟେ କାମକେ 15 ଦିନେ କଲା, C ଗୁଟେ କାମକେ 20 ଦିନେ କଲା। କେତେ ଟାଇମ୍ ନା ସେ ଲୋକ୍ ମିଶିକରି, ତିନ୍ ଲୋକ୍ ମିଶିକରି କରିଦେବେ ବୋଲଛେ। ତ ମୁଇଁ ଯେନ୍ତା କି ତମକୁ ଆଗରୁ ବତେଇଥିନି, ତମେ ଏଇ କ୍ୱେଶ୍ଚିନ୍ କରବାର୍ ଲାଗି ଫାର୍ଷ୍ଟ ଲେଖିଦିଅ ତମେ, ସେନେ କାଣା କାଣା ଦେଇଥିଲା ସେ କ୍ୱେଶ୍ଚିନ୍‌ରେ, ଇତାର ଆଗର କ୍ୱେଶ୍ଚିନ୍‌ରେ କାଣା ଦେଇଥିଲା? ଇନେ ଖାଲି A R B ଦେଇଥିଲା, ସେଥିର୍ଲାଗି ଆମେ A B ଖାଲି ଲେଖନା। ହେଲେ ଇନେ କାଣା ଦେଇଥିଲା? A, B ଆର୍ C, ଇନେ ତିନିଟା ଜିନିଷ ଦେଇଛେ, ଦେଖ, A, B, C, ସେଥିର୍ଲାଗି ଆମେ A, B, C ତିନିଟା ଲେଖିଦେମା ଇନେ। ପେନ୍ ରିମୁଭ୍ କରିଦଉଛେ। A, ତାପଛେ B, ତାପଛେ C। A ତଲେ କେତେ ଦିନ? 12 ଦିନ, ଲେଖିଦିଅ 12 ଦିନ। B ତଲେ କେତେ? 15 ଦିନ। C ତଲେ କେତେ? 20 ଦିନ। ବୁଝିହେଲା ଏବେ? ଏବେ ଆମେ କାଣା କର୍ମା, ଇ ତିନ୍ ଲୋକର LCM ନେମା, ଲସାଗୁ ନେମା। ଲସାଗୁ ନେଲେ କେନ୍ତା ହେବା? କେନ୍ ସଂଖ୍ୟା ଗୁଟେ ତିନିଟା ଖେନ୍ଦାନେ ଅଛେ? କେନ୍ ସଂଖ୍ୟା ଅଛେ? 60 ଅଛେ, 60। ତ ଦେଖ ପିଲାମାନେ, ଜରୁରୀ ନାଇଁ, ତମେ ସବୁବେଲେ ତମେ ଯଦି ଏନ୍ତା ଲସାଗୁ କରିତେଲ୍ ନେବ, 12, 15, 20, ଏନ୍ତା ତମେ ଯଦି କରିତେଲ୍ ନେବ ବୋଲେ ଏକ୍ଜାମରେ ବହୁତ ଟାଇମ୍ ହେଇଯିବା ପିଲାମାନେ, ଟାଇମ୍ ୱେଷ୍ଟ ହେଇଯିବା ସେନେ। ଅଧା କ୍ୱେଶ୍ଚିନ୍ ସିଆଡ଼େ ରହିଯିବା, କରି ନି ହୁଏ। ସେଥିର୍ଲାଗି ଟିକେ ଭଲ୍ କରି ପ୍ରାକ୍ଟିସ୍ କର ପିଲାମାନେ। ଇ ପଣିଖିଆ ମାନେ କେନ୍ କେନ୍ ସଂଖ୍ୟା ମାନେ କାଣା ହେବା, ସବୁବେଳେ ଟିକେ ପ୍ରାକ୍ଟିସ୍ କରିଥିବ। 60 ଅଛେ, ଦେଖ, 20 ତିରି 60, 15 ଚଉ 60, 12 ପଞ୍ଚା 60। ବୁଝିହେଲା ଏବେ? ଏବେ ଇ 60 ହେଲା କାଁଟା? ଇ ତିନ୍ ଲୋକର୍ ଟୋଟାଲ୍ କାମ। ଟୋଟାଲ୍ ବୋଲେ ପୁରା କାମ ଏଇଟା ହେଲା। ଆର୍ A ର ଗୁଟେ ଦିନର କାମ କେତେ ହେଲା? 5। B ର ଗୁଟେ ଦିନର କାମ ହେଲା କେତେ? 4। C ର ଗୁଟେ ଦିନର କାମ କେତେ ହେଲା? 3। ଇ ଜିନିଷ୍ ଗୁଟେ ଦିନର କାମ କେନ୍ତାରେ ବାହାରିଛେ, ଏଇଟା ତ ସେ ଆଗର କ୍ୱେଶ୍ଚିନ୍‌ରେ ମୁଇଁ ବତେଇ ଦେଇଥିନି, ଇନେ ବି ହେଲେ ବି ମୁଇଁ ଟିକେ ବତେଇ ଦଉଛେଁ। ଦେଖ, A 12 ଦିନେ କେତେ କାମ କଲା? 60 କାମ କଲା। ଏ ଗୁଟେ ଦିନେ କେତେ କାମ କରବା? 60 ବାଇ 12 is equal to 5। ଇ 5କେ ମୁଇଁ ଇନେ ଲେଖିଦେନି। ଇ 15 ଦିନେ, B 15 ଦିନେ 60 କାମ କରଛେ, ହେଲା। B 15 ଦିନେ 60 କାମ କରଛେ, ତ ଗୁଟେ ଦିନେ କେତେ କାମ କରବା? 60 ବାଇ 15, 4 ହେଲା। ଇ 4କେ ମୁଇଁ ଇନେ ଲେଖିଦେନି। C 20 ଦିନେ 60 କାମ କରଛେ, ଗୁଟେ ଦିନେ କେତେ କାମ କରବା? 60 ବାଇ 20, 3 ବି ହେଲା, 3କେ ମୁଇଁ ଇନେ ଲେଖିଦେନି। ଇ 5, 4, 3 କେନ୍ତା ହେଲା ଜାନଲ ତ ଏଇଟା? ଠିକ୍ ଅଛେ। ଗୁଟେ ଦିନର କାମ ମାନଙ୍କଟା ଇନେ ଏକା ଲେଖିଦେନି ସୁବିଧା ହେବା ବୋଲିକରି। ତାପଛେ ଦେଖ, ଏବେ A ଗୁଟେ ଦିନେ କେତେ କାମ କଲା? 5 କାମ କଲା। B ଗୁଟେ ଦିନେ କେତେ କାମ କଲା? 4 କାମ କଲା। C ଗୁଟେ ଦିନେ କେତେ କାମ କଲା? 3 କାମ କଲା। ଏବେ A plus B plus C ମିଶିକରି ଗୁଟେ ଦିନେ କେତେ କାମ କରବେ? 5, 4, 9, 10, 11, 12। କେତେ କାମ କଲେ? 12 କାମ କରିପାରିଲେ। A, B plus C ତିନ୍ ଲୋକ୍ ମିଶିକରି ଗୁଟେ ଦିନେ କେତେ କାମ କଲେ? 12 କାମ କଲେ। ଏବେ ଟୋଟାଲ କାମକେ କେତେ ଦିନେ କରବେ? 60କେ। 60 ବାଇ କେତେ? 12 ସମାନ କେତେ? 12 ପଞ୍ଚା 60। ଏବେ ସେ ତିନ୍ ଲୋକ୍ ଯଦି ମିଶିକରି କାମ କଲେ ବୋଇଲେ କେତେ ଦିନ ଲାଗ୍ବା? 5 ଦିନ ଲାଗ୍ବା ସେମାନକେ। ଇ ଟୋଟାଲ କାମ 60କେ କରବାର୍ ଲାଗି ସେମାନେ କେତେ ଦିନ ଲାଗ୍ବା? 5 କାମ ଲାଗ୍ବା। 5 ହେଲା କାଣା? ଆନ୍ସର। ବୁଝିହେଲା ପିଲାମାନେ? I Hope ଆର୍ କାହାର କିଛି ଡାଉଟ୍ ନି ଥିବାନ। ଯଦି ବି ଆର୍ କାଣା ଡାଉଟ୍ ଅଛେ ବୋଇଲେ ମୁଇଁ ନେକ୍ସଟ ଦେଖମି ଆରୁ। ତ ପିଲାମାନେ, ଯେତେ କମ୍ ଟାଇମ୍ ବଞ୍ଚିବା ଏକ୍ଜାମରେ, ସେତେ ଭଲ୍ ପିଲାମାନେ। ଯେତେ ଅଧିକା ଟାଇମ୍ ତମେ ଲଗାବ କାଲକୁଲେସନରେ, ପଣିକିଆ କରବ, ସେଟା କରବ, ସେ ଲସାଗୁ ସେଟା ହିସାବେ ନେବ ବୋଇଲେ, ସେତେ ଅଧିକା ଟାଇମ୍ ଲାଗ୍ବା। ଆରୁ ଇଟା ଫାଷ୍ଟ ମୁଇଁ କନସେପ୍ଟ କ୍ୱେଶ୍ଚିନ୍ କରୁଛେଁ ପିଲାମାନେ, କନସେପ୍ଟ ବହୁତ ଟାଇପ୍ର ମୁଇଁ କ୍ୱେଶ୍ଚିନ୍ କରାମି। ତାପଛେ ଗଲା ବର୍ଷର କ୍ୱେଶ୍ଚିନ୍ ବି ପ୍ରାକ୍ଟିସ୍ କରାମି ମୁଇଁ। ତ ଫାଷ୍ଟ କାଣା ହେବା ପିଲାମାନେ? ଫାଷ୍ଟ ତମେ ଶିଖ ପିଲେ, କ୍ୱେଶ୍ଚିନ୍ କେନ୍ତା କାଣା କରାହଉଛେ, ଫାଷ୍ଟ ତମେ ଦେଖ, ପ୍ରାକ୍ଟିସ୍ କର। ତାପଛେ ତମେ କାଣା କର, ନି ଦେଖିକରି ଆର୍ ଗୁଟେ ଖାତା ନେଇ କ୍ୱେଶ୍ଚିନ୍କେ ଉତରେଇ ଦିଅ ଗୁଟେ ଖାତାନେ, ତାପଛେ ଲେଖ। PDF file ମୁଇଁ ଦେଇ ଦଉଛେଁ ଟେଲିଗ୍ରାମରେ। ତାପଛେ ହେତ୍କେର୍ ଯେତେବେଲେ ତମର ପ୍ରାକ୍ଟିସ୍ ହେଇଯିବା, ସେତେବେଲକେ ତାପଛେ ତମେ ସ୍ପିଡରେ କରବ ପିଲେମାନେ। ହେତ୍କେର୍ ଟୁଣା ଟୁଣା ହିସାବ କରିଦେଇ ପାରବ ଏଟାକେ। ବୁଝିହେଲା? ଠିକ୍ ଅଛେ ପିଲାମାନେ, ଆଜିର୍ ଲାଗି ଏତେ। ବାକି କ୍ୱେଶ୍ଚିନ୍, ବାକି କେତେ ପ୍ରକାର କ୍ୱେଶ୍ଚିନ୍ ଟିକେ ଆସ୍ବା, ଲେଭେଲ୍ ବଢ଼େଇ ଦେଲେ ମୁଇଁ ଆଗକେ, ତ ନେକ୍ସଟ କ୍ଲାସ୍ରେ କର୍ମା ସେଟା ମାନେ। ଆଜିର୍ ଲାଗି ଏତେ। ତ ସବକେ ମୋର୍ ତରଫରୁ, ଯେତେ କ୍ଲାସ୍ ଦେଖୁଛ, ଭଲସେ ପ୍ରାକ୍ଟିସ୍ କର, ଏକ୍ଜାମ୍ ଦିଅ। ହେଲା, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ।